what you want, what you need. Tell me, tell me, tell me, tell me what you want, what you need. Tell me, tell me, tell me, tell me what you want, what you need. Tell me, tell me, tell me, tell me what you want, what you need. Tell me, tell me, tell me. Grew up in a place. ଆଜ୍ଞାମାନେ ନମସ୍କାର। ଦେଖୁନ୍, ଆଜକା ନେଇକରି ଆସିଛି ଯେ ଆପଣମାନଙ୍କର ଲାଗି କମ୍ ଦାମରେ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ବହୁତ ବହୁତ ସୁନ୍ଦର ଶାଢ଼ୀମାନେ, 4000 ଭିତରର ଶାଢ଼ୀମାନେ ସବୁ ଆସିଯିବା ଆଜିରକା। ଦେଖୁନ୍, ଏଇଟା ବହୁତ ସୁନ୍ଦର ଡିଜାଇନ ଗୁଟେ ହେଇଛେ, ଲାଲ ଆର୍ ହ୍ୱାଇଟରେ ଅଛେ। ଦେଖୁନ୍, କେତେ ସୁନ୍ଦର ଅଛେ, ମାତ୍ର 3400 ଟଙ୍କା। ବହୁତ ସୁନ୍ଦର ସମ୍ବଲପୁରୀ ଶାଢ଼ୀ ଗୁଟେ ଏଇଟା। ତାର ଆଁଚଲଟା ବି ଦେଖୁନ୍, ଆଁଚଲ ବି ବହୁତ ସୁନ୍ଦର ହେଇଛେ। ଆପଣମାନଙ୍କୁ ଯେନ୍ଟା ବି ପସନ୍ଦ ଆସୁଛେ, ସାଙ୍ଗେ ସାଙ୍ଗେ ସ୍କ୍ରିନସଟ୍ ମାରୁନ୍, ତଲେ ନମ୍ବର ଦିଆ ହେଇଛେ, ସେଠି ହ୍ୱାଟ୍ସଆପ୍ କରୁନ୍। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଆର୍ ଆମର ଭିଡ଼ିଓ ଭଲ ଲାଗୁଛେ ବୋଇଲେ ସେୟାର କରବା ଲାଗି ନା ଭୁଲବେ। ଭିଡ଼ିଓ ଗୁଟେ ଗୁଟେ ସେୟାର କରୁନ୍, ଆର୍ ଲାଇକ୍ କରୁନ୍, ଆର୍ କମେଣ୍ଟ କରୁନ୍, ଆମର ଭିଡ଼ିଓ ଶାଢ଼ୀମାନେ କେନ୍ତା କେନ୍ତା ଲାଗଲା ଯେ। ଦେଖୁନ୍, ବହୁତ ସୁନ୍ଦର ଡିଜାଇନ ଗୁଟେ ହେଇଛେ, ହାତୀମାନେ ଅଛନ୍ ଦେଖୁନ୍ ବର୍ଡରରେ, ସପ୍ଟାର କାମ କରାହେଇଛେ, ଛୋଟ ଛୋଟ ଟେରାକୋଟା ମାନେ ଅଛନ୍, ବହୁତ ସୁନ୍ଦର ଲାଗୁଛେ। ମାତ୍ର 3400 ଟଙ୍କା। ଦେଖୁନ୍, ଆପଣଙ୍କୁ ଏନ୍ତା ଶାଢ଼ୀ ମିଲି ଯାଉଛେ 3400 ଟଙ୍କାରେ, ବ୍ଲାଉଜ ପିସ୍ ବି ଅଛେ ଏଥି ତାର। ଦେଖୁନ୍, ତାର ଆଁଚଲଟା ବି ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ନୂଆଖାଇ ସ୍ପେଶାଲ ଏଟା ସବୁ ଶାଢ଼ୀମାନେ, ବହୁତ ସୁନ୍ଦର ସୁନ୍ଦର ଶାଢ଼ୀମାନେ। ଏଟା ବି ମାତ୍ର 3400 ଟଙ୍କା। ଦେଖୁନ୍, ଶଙ୍ଖ ଡିଜାଇନ ଅଛେ। ଆଉ ଆମର ଫେସବୁକ୍ ପେଜରେ ଫଲୋଅର୍ସ ମାନେ 10,000 ହେବାର୍ ଲାଗି ଯାଉଛେ। ଆପଣମାନେ ଫଲୋ କରୁନ୍ ଜଲ୍ଦି ଜଲ୍ଦି, 10,000 ପୁରା ହେଇଯିବା। ତାର ଆଁଚଲଟା ଦେଖୁନ୍, ଆଁଚଲ ବି କେତେ ସୁନ୍ଦର ଲାଗୁଛେ। ଆଉ ୟୁଟ୍ୟୁବରେ ଦେଖୁଛନ୍ ବେଲେ ୟୁଟ୍ୟୁବର ଚ୍ୟାନେଲ୍ ବି ସବସ୍କ୍ରାଇବ୍ କରି ରଖିଦଉନ୍, ଆଗକେ ବି ଏନ୍ତା ବଢ଼ିଆ ବଢ଼ିଆ ଭିଡ଼ିଓ ଆସୁଥିବା। ଆଉ ସବୁବେଲେ ଅଫରରେ ଆସୁଥିସି। ଏ ଗୋଟେ ଦେଖୁନ୍, ମାତ୍ର 3600 ଟଙ୍କା, କେତେ ସୁନ୍ଦର ଲାଗୁଛେ। ତାର ଆଁଚଲଟା ବି ଦେଖୁନ୍, ଆଁଚଲ ବି ବହୁତ ସୁନ୍ଦର ଅଛେ। ଚାଲୁନ୍ ଆଉ ଗୋଟେ ଦେଖୁନ୍, ଏଇଟା ବି କେତେ ସୁନ୍ଦର ଶାଢ଼ୀଟେ ଦେଖୁନ୍, ମାତ୍ର 3800 ଟଙ୍କାରେ। ବହୁତ କଲର କମ୍ବିନେସନ୍ ବହୁତ ବଢ଼ିଆ ଅଛେ। କେତେ ସୁନ୍ଦର ଲାଗୁଛେ ଦେଖୁନ୍। ମାତ୍ର 3800ରେ କେତେ ସୁନ୍ଦର ଶାଢ଼ୀଟେ ମିଲି ଯାଉଛେ ଆପଣମାନଙ୍କୁ। ଏଇଟା ଗୋଟେ ବି ଦେଖୁନ୍, ମାତ୍ର 3400 ଟଙ୍କାରେ ବହୁତ ସୁନ୍ଦର ଶାଢ଼ୀଟେ ହେଇଛେ। ଠିକରି ଠିକରି ଟାଇପର ଡିଜାଇନ ହେଇଛେ, ବହୁତ ସୁନ୍ଦର ଲାଗୁଛେ ଶାଢ଼ୀଟା। ଆରୁ ଗ୍ରୁପରେ ଜଏନ୍ କରବାର୍ ଲାଗି ଚାହୁଁଛନ୍ ବେଲେ ଉପରେ ଲିଙ୍କ୍ ଅଛେ, ସେନୁ ଜଏନ୍ କରବେ। ଟାଇମ୍ ବାଇ ଟାଇମ୍ ସେନୁ କମ୍ ଦାମରେ ଶାଢ଼ୀମାନେ ବି ମିଲି ଯାଏସି। ଅଫର୍ ବହୁତ ଚାଲସି ଆମର୍ ଗ୍ରୁପରେ। ଗ୍ରୁପରେ ଜଏନ୍ କରି କରି ରଖିଥଉନ୍, ହ୍ୱାଟ୍ସଆପ୍ ଗ୍ରୁପ୍। ଦେଖୁନ୍, କେତେ ସୁନ୍ଦର ଡିଜାଇନଟେ। ୟୁଟ୍ୟୁବରେ ଦେଖୁଛନ୍ ବେଲେ ତଲେ ଲିଙ୍କ୍ ମିଲିଯିବା, ଆମର ହ୍ୱାଟ୍ସଆପ୍ ଲିଙ୍କଟା। ଗୋଟେ ଦେଖୁନ୍, ବହୁତ ସୁନ୍ଦର ଶାଢ଼ୀ ଗୋଟେ, ମାତ୍ର 3400 ଟଙ୍କାରେ। ଦେଖୁନ୍, କେତେ ସୁନ୍ଦର ଶାଢ଼ୀଟା ମିଲି ଯାଉଛେ ଆପଣମାନଙ୍କୁ। ବହୁତ ସୁନ୍ଦର ଶାଢ଼ୀଟେ ହେଇଛେ ଏଇଟା। ଚାଲୁନ୍ ଆଉ ଗୋଟେ ଦେଖମା। ଏଇଟା ଗୋଟେ ବି ଦେଖୁନ୍, ଏଇଟା ବି ସେଇ 3400 ଟଙ୍କାରେ ଅଛେ। ସବୁଥି ବ୍ଲାଉଜ ପିସ୍ ମାନେ ଆସିଯାଉଛେ ଆପଣଙ୍କର ସବୁ ଶାଢ଼ୀ ମାନକେ। ତାର ଆଁଚଲଟା ଦେଖୁନ୍ ଏ ଶାଢ଼ୀର। ଆଁଚଲ ବି ବହୁତ ସୁନ୍ଦର ଅଛେ, ତାର ବ୍ଲାଉଜ ପିସ୍ ଏଟା ମାତ୍ର 3400 ଟଙ୍କା। ଆଜିର ଲାଷ୍ଟ ଶାଢ଼ୀଟା ଦେଖୁନ୍, ବକ୍ସ ବକ୍ସ ଟାଇପର ଅଛେ, ମାତ୍ର 4000। ବହୁତ ସୁନ୍ଦର ଶାଢ଼ୀ ଗୁଟେ, ମିଲନ କାମ କରାହେଇଛେ। ତାର ଆଁଚଲଟା ବି ଦେଖୁନ୍। ଆଞ୍ଚଲ୍ ବି ବହୁତ ସୁନ୍ଦର ଅଛେ। ଆପଣମାନେ ଆମର ଭିଡ଼ିଓ ଦେଖୁଥିବା ଲାଗି ବହୁତ ବହୁତ ଧନ୍ୟବାଦ। ଏନ୍ତା ଦେଖୁଥୁନ୍ ଆର୍ ସପୋର୍ଟ କରୁଥୁନ୍।